ଇ ଦେଖ, ତାର୍ ସରୁ ନନୀ ନିକେ ଆଇଛେ। ଏତ୍କି ଦିନ ହେଲା ନି ଆସିଥିର୍, 2-3 ଦିନ। ତ ଇଟା ଆଇକରି ଇଟା ଗେଲ୍ କରୁଛେ ତାର୍ ସରୁ ନନୀ। ତାର୍ ବାପାକେ ସରୁ ନନୀ କହେସି। ତାକେ ଆଉ ମତେ ସରୁ ନନୀ, ଆଉ ତାକେ ସରୁ ନନୀ। ମତେ ବି ସରୁ ନନୀ, ତାକେ ବି ସରୁ ନନୀ। କେନ୍ତା ଗେଲ୍ କରୁଛନ୍ ଦେଖ। ଆଉ ଗୁଟେ କଥା, ଆମର୍ ଘରେ କି ନି, କେଁ ଜିନିଷ୍ର କମି ନାଇନ ଜାନିଛ? ଏ, କେଁ ଜିନିଷ୍ର କମି ନାଇନ କହିଦିଅ। ଫେର୍ ବି କହନ ଅଟୋମେଟିକଲି। ପଇସାର୍ କଥା କହେସନ୍। ପଇସା ତ ଏତେ କମି ଅଛେ ଯେ ଚଲବାର୍ ନିନ ଆମେ। ଭୁକେ ସୁସେ ମରି ଯାଉଛୁ। ଫେର୍ ବି କେଁ କମି, ତୁମେ ଯେନ୍ଟା ବିର୍ ଆସ ଆମର୍ ଘରେ। ଗରମ। ଗରମ ତ ଲାଗ୍ସି ନ ଯେ। ଇଟା ଦେଖ, ଉପରେ ଫ୍ୟାନ୍ ଚଲୁଛେ, କୁଲର୍ ବି ଚଲାସୁଁ। ଫେର୍ ବି କେଁ ଜିନିଷ୍ ଆମର୍ ଘରେ ସବୁବେଲେ ପଡ଼ି ରହିଛେ, ଜହଟେ। ଯେ କାଣେ ସେଟା? କାଣେ? କାଣେ କହନ ତୁମେ? ମୁଇଁ ବି ଶୁନବି। କାଣା ସର୍ ନି ପାଇବାର୍ ତୁମେ? ଜହ ପଡ଼ିଛେ, ଜହ। ତୁମେ ବିର୍ରେ ଯାସ ଜହ। କାଣା କି? କାଣା କହେସ? ଫିକି ଦଉଁ ବସ ଜି। ରିମୋଟ୍ କେ ଚଲେଇ ଦେଲା ରେ ବୁଆ, ପଙ୍ଖା ବନ୍ଦ। ଏଟା ଦେଖ, ଆମେ ଶୁଇଥିସୁଁ ବନ୍ଦ କରସୁଁ। ଲାଲ୍ ବତି ଯାଉଛେ, ଗ୍ରୀନ୍ ଚଲବା ବେଲେ ଚଲବା। କାଣା ଅଛେ କହନି? ଏଟା ଦେଖ ଆମର୍ ଫଟୋ। ଏଟା ମୋର୍ ଦିଅର୍ ଦେଇଥିଲେ ମୋର୍ ବର୍ଥଡେ ଥି। ଏଟା ମୁଇଁ ତାକର୍ ବର୍ଥଡେରେ ଦେଇଥିନି। ଆଉ ଏଟା ଆନିଭର୍ସରୀ ଗିଫ୍ଟ। ଆଉ ଏଟା ତାକର୍ ତିନିଟା ଅଛନ୍, ଦାଦା ଅଛନ୍, ଆଉ ଆମର୍ ଏମାନେ ମଝାତି, ଆଉ ଏମାନେ ଆମର୍ ସେଟ୍। ଏଟା ତେଲୁଗୁ ସେଟ୍। ଦେଖ ଟିକେ, ତେଲୁଗୁ ସେଟ୍ କେ ଟିକେ ଦେଖିଦିଅ। ଆମର୍ ମଧୁ ସେଟ୍। ଏ ଓ, କେନ୍ ସେଟ୍ ହୋ ଏଟା? କ୍ୟା ସେଟ୍? ମଧୁ। ମଧୁ ସେଟ୍। ଏଇଟା ମୋର୍ ବର୍ଥଡେରେ ଗିଫ୍ଟ ଦେଇଥିଲେ, ଆଉ ଏଇଟା ଧନୀ ଦାଦା ଘରେ ଦେଇଥିଲେ। ଏଇଟା ଆମର୍ ମ୍ୟାରେଜର ବ୍ୟାନର। ଆରୁ ଶୁନ ତ, ଉଠନୁ ତୁମେ, ଉଠନୁ। ଓ, ଚାଲନୁ, ଦେଖ, ରହ, କେନ୍ତା ପିଠି ମାର୍ ଲାଗୁଛନ୍ ଦେଖ, ଦୁଇ ପୁଅ ଆରୁ ବୁଆ। ଯେ କଣ, କ୍ୟା ଜିନିଷ୍ର କମି କହ? କାଣା ମୁଇଁ ସର୍ ନାଇଁ ପାଇବାର୍। କଣ ଫେର୍ ବି କହ। ସାମନା ସାମନା ନ ଅଛେ ନି ଜାନିପାରୁ। ତକିଆ। ତକିଆ, ତକିଆ। ଦେଖ, ଇଟା ଗୁଟେ ତକିଆ। ହେଁ, ଇଟା ଗୁଟେ ତକିଆ। କେତେଟା ତକିଆ ମୁଇଁ ବନଉଛେଁ, ରହ। ଇନ ଦୁଇଟା ପିଲୋ କଭର ଅଛେ। ଉଠ। ଦେଖ, ଇଟା ଗୁଟେ ପିଲୋ କଭର ଅଛେ, ଆଉ ଗୁଟେ ପିଲୋ କଭର, ଇଟା ଗୁଟେ ପିଲୋ କଭର, ଦୁଇଟା ପିଲୋ କଭର ହେଲା ଇଟା, ଆଉ ଇଟା ଗୁଟେ ତକିଆ, ଦୁଇଟା, ଜାଣା ବି କହ, ପିଲୋ କଭର କହ, ତକିଆ କହ, କଭର କହୁଛେ କି କେନ୍ତା? ହଏ, କଭର କହିଦେଇଛେ, ସରି। ଇଟା ଗୁଟେ ମୁଡ଼ସୁରୀ ଅଛେ, ଇଟା ଗୁଟେ ମୁଡ଼ସୁରୀ, ମାନେ ତାମାନେ ଦୁଇଟା ଲଗାସନ୍, ଆଉ ମୁଇଁ ଦୁଇଟା ଲଗାସି। ଆଉ ଗୁଟେ କେନ୍ ଗଲା? ଆଉ ଗୁଟେ ବାହାରେ ଅଛେ, ଇଟା ଗୁଟେ। ଆଉ କପଡ଼ାର ତ କୁଦା ନାଇଁ, କପଡ଼ା ଭରି ରହିଛି। ଆଉ ଇଟା ଦେଖ, ଏଟା ତ ମୋର୍ ବ୍ଲଗ୍ରେ ଦେଖିଥିବ, ଚୁଡ଼ି ରଖିଛି, ଏଟା ଦୁଇଟା ପକେଟ୍। ଆଉ ଏଟା ଦେଖ, ତାକର୍ ତିନିଟା ସାଙ୍ଗ। ଏଟା ଧନୀ ଦାଦା, ଏଟା ରଞ୍ଜିତ ଭାଇ, ଏଟା ତାପନେ ତିନିଟା ସାଙ୍ଗ ଅନ୍। ଏଟା ମୁଇଁ ବାଇରି ଲାଗି ଦିଶୁଛେଁ। ଏଟା ନଖ୍ ପାଲିସ୍ ସଫା କରସନ୍, ଦେଖ, ଥିନର୍। ଏଟା ଥିନର୍ ଏ। ଇଟା ମୋର୍ ସିନ୍ଦୁର, ସିନ୍ଦୁର ଇଟା। ଇନ ରେଡି ହେସି, ଇନ ରେଡି ହେସି ମୁଇଁ, ଆଉ ଇନ ମେକଅପ୍ ଲଗାସୁଁ, କଲିଆ ଲୋକ୍ ଗୁରା ଦିଖ୍ସୁଁ। ଆମର୍ ମୋବାଇଲ୍ କଭର୍ କେନ୍ତା ଦିଖୁଛେ ଯେ କହେବ, ଦେଖ। ଏମାନେ ଇଟା ଯୁଦ୍ଧ ଲାଗୁଛନ୍, ଆଉ ଇଟା ଦେଖୁନ୍, ଆମର୍ ଲକ୍ଷ୍ମୀ, ବିଷ୍ଣୁ ଭଗବାନ, ଏଟା ହନୁମାନ ଅଛନ୍, ରାମ, ଲକ୍ଷ୍ମଣ, ସୀତା, ଏଟା ଆମର୍ ମହାଦେବ, ଦେବ କା ଦେବ ମହାଦେବ, ହେ ନା? ପାଣି ବୋତଲ ପଡ଼ି ଯାଉଛି। ଆରେ ଏ ଦୁଇ ଜଣକ କେମିତି ହଉଛନ୍ତି ଦେଖୁନ୍ ତ, କେମିତି ହଉଛନ୍ତି ଇଏ? ଏ ବାବୁ, ଟିକେ କଥା ଲାଗ ତ ବେଟା। ଇତେ କଥା ଲାଗ ଟିକେ। କଥା ଲାଗ ରେ ଟିକେ। ଏଟା କଥା ହେଲା। ଆଉ ତା ଗୁଟେ କଥା, ମୋର୍ ଗଡରେଜର ଟିକେ ହାଲତ ଦେଖଉଛେଁ। ଏଟା ମୋର୍ ବେବି। ଦେଖ, ତାପରେ ରଖିଛନ୍ ତାକର୍ ବେବିକେ। ମୋର୍ ବେବି ବି ତାକର୍ ବେବି। ଲିଖେଇଥିଲି, ନାଁ ଲିଖେଇଥିଲି ବୈଶାଖ ମେଲାରେ। ତାକରଟା ପୁରା ଦେଖ, କେନ୍ତା ରଖା ହେଇଛେ ଦେଖ। ତାକର୍ ଆଡ଼େ ମାନେ ଆରମାଲି ନା ପୁରା ସାଇଜ୍ କରି ରଖା ହେଇଛେ। ମୋରଟା ଟିକେ ଦେଖ। मिरर, इधर मिरर, सब कुछ मिरर मिरर ही रहता है। इधर देखो, दोनों कितना सुंदर लग रहे हैं। टिनटिना। पहले तो मेरा इधर, ଇନ ମୁଇଁ ପହଲା ରଖ୍ସି ମୋର୍ ବେଡସିଟ୍, ଇନ ରଖ୍ସି ଶୀତ୍ ମାସର୍ ଲାଗି ଆମର୍ ଦୁଇ ଲୋକର୍ ସ୍ୱେଟର, ତାପରେ ମୁଡ଼ର୍ କଭର, କଭର ବେଲେ ଟୁପି, ଟୁପା ସବୁ ଇଥିରେ ରଖ୍ସି। ଆଉ ଇ ଜିନିଷ୍ ଦେଖ, ଇ ଜିନିଷ୍ ମୁଇଁ ପୁରା ପେକା ପେକ୍ ରଖିଛେଁ ଦେଖ। କେହେନି ଜାଗା ଖାଲି ନାଇନ। ଇଥିରେ ବି ଶାଢ଼ୀ ଅଛେ, ଇଥିରେ ବି ଶାଢ଼ୀ, ଡ୍ରେସ୍, ତାପରେ ଇଟା ଇଥି ବି ପୁରା ଅଛେ। ଏଇ ତ ଗୁଡ଼ା ତ ଚପଲ ରଖି ପକେଇଛେଁ। ଆଉ ଇଟା ଦେଖ, ଇଟା ମୋର୍ ଆନିଭର୍ସରୀରେ ପିନ୍ଧମି ଶାଢ଼ୀ। ଦେଖୁନ୍, ଆଉ ଇଟା ଏବେ ମୁଇଁ ସେ ଇଟା ଗୋଟେ କାଣା ପଡ଼ି ଯାଏସି। ଇନ କିନି ଶାଢ଼ୀ ଉଲାଲେ କିନି ଜାଗା ଜହ ଆବରିସି ଜାଗା ନ କିନି ବୋଲେ ଏଟା ରଖିଦେଇଛେ ଶାଢ଼ୀ। ତ ଇଟା ନା ମୁଇଁ ଇହାଦେ ଭୁବନେଶ୍ୱର ନ କିନି ମାର୍କେଟ ବିଲ୍ଡିଂ ଅଛେ, ମାର୍କେଟ ବିଲ୍ଡିଂ ନ ଇଟା ଘିନିନି। ଘିନିନି ବେଲେ ମୋର୍ ମା ଘିନିଦେଲା ଇଟା। ଦେଖ କେତେ ସୁନ୍ଦର ଦିଶୁଛେ, ବ୍ଲାକ୍ କଲର୍‌ରେ ଅଛେ, ବହୁତ ଭଲ୍ ଲାଗୁଛେ। ଆଉ ଇଟା ମୋର୍ ଦାଦା ଦେଇଥିଲା, ମଝିଆ ଦାଦା। ଏଟା ମୋର୍ ମଝିଆ ଦାଦା ଦେଇଥିଲେ। ଏଇ ବେଗ୍ ବି ମତେ ବହୁତ ଭଲ୍ ଲାଗ୍ସି। ଆଉ ଅଛି ବେଗ୍। ତ ଠିକ୍ ଅଛି ନ, ଭିଡ଼ିଓ ଏଣ୍ଡ କରସି। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବାର୍ କେ ନାଇଁ ଭୁଲବେ। ଫେର୍ ଥରେ ଦେଖା ହେବା ଗୁଟେ ନେକ୍ସଟ ବ୍ଲଗ୍‌ରେ। ଇ ଦୁଇଟା ଚନା ଖାଉଛନ୍। କାଁ ଖାଉଛ? କାଁ ଖାଉଛ ବେଟା? କହିଦେ। ଟାଟା। କହିଦେ, ଚନା କହିଦେ। ଆଉ ଗୁଟେ ଜିନିଷ୍, ମୋର୍ ନେଲ୍ ପଲିସ୍ ଦେଖୁନ୍।